ହ୍ୟାଲୋ ଫ୍ରେଣ୍ଡସ୍, ଆଜିର୍ ମିନି ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। ଆଉ ଆଜ୍ ଆମର୍ ପାତଲଘଟା ଫୁଲ୍ ହେଇଗଲାନ, ବାକି ପାତଲଘଟା ଥି ମେଡିସିନ୍ ଟିକେ ଦେମା। କାଁ ମେଡିସିନ୍ ବେଲେ ହରମୋନ୍ ଦେମା। ହରମୋନ୍ ଦେଲେ ମାନେ ଫୁଲ୍‌ଟା ନି ଝଡ଼େ, ଫଲ୍ ଭଲ୍ ଧରସି। ତ ସେ ଜିନିଷଟା ଦେମା। ଆଗରୁ ମୁଇଁ ଗୁଟେ ଡବାଟେ ଆନିଥିଲି, ଆଉ ସେଟା ଆପଣମାନକେ ଦେଖାବାର୍‌କେ ଚାହୁଁଛେଁ। ଇନେ ଅଛେ ସେ ଡବାଟା ଦେ, ଇଟା ଆଗରୁ ଆନିଥିଲି, ବାକି ଅଛେ ଟିକେ। ଆଉ ଇଟା ମାନେ ଢୋଲ୍ ଥି ସ୍ପ୍ରେ କରିକି ଦେବାର୍ କଥା। ଢୋଲ୍ ତ ନିନ, ଢୋଲ୍‌ଟା ଆକ୍ଚୁଆଲି ରହିଗଲା ଆମର୍ ମାମୁଁ ଘରନେ। ତ ଇଥି ଏଖେନ୍ ମେଡିସିନ୍‌ଟା ଅଛେ ଫ୍ରେଣ୍ଡସ୍ ଇଟା, ଆଉ ଇଟା ଏଖେନ୍ ଦେମା, ଇଟା ପଡ଼ଲା। ତ ଭିଡିଓଟା ଯଦି ଆପଣମାନକେ ଟିକେ ଭଲ୍ ଲାଗିଥିବା ବେଲେ ଲାଇକ୍, ଫଲୋ କରବାର୍ ଲାଗି ନି ଭୁଲବ।